ଜୁଲାଇ 13ରୁ ନଭେମ୍ବର 27 ପର୍ଯ୍ୟନ୍ତ ଶନି ବକ୍ରି ହେବାର୍କେ ଯାଉଛନ୍। ଶନିଙ୍କର ଇ ବକ୍ର ଚଳନଟା ଆମର୍ ମିଥୁନ ରାଶିର ବ୍ୟକ୍ତି ବିଶେଷମାନଙ୍କର ଉପରେ କାଣା ପ୍ରଭାବ ପକାବା, ଆଜି ଆମେ ସେ ବାବଦରେ ପୁରା ଡିଟେଲରେ ଡିସ୍କସ୍ କର୍ମା। ନମସ୍କାର, ମୁଇଁ ଯଶୱନ୍ତ କୁମାର ଆପଣଙ୍କୁ ସ୍ୱାଗତ କରୁଛେଁ ଆଉ ଗୁଟେ ଭିଡିଓକେ। ମିଥୁନ ରାଶିର ବ୍ୟକ୍ତି ବିଶେଷମାନଙ୍କର ଲାଗି ଶନି ଦଶମ ଭାବରେ ବକ୍ରି ହଉଛନ୍। ତ ଦଶମ ଭାବରେ ଯେହେତୁ ଆମେ କର୍ମକେ ଦେଖସୁଁ, ତ ଇ 4 ମାସ ତାକର କର୍ମ କ୍ଷେତ୍ର ଉପରେ ଇଫେକ୍ଟ ପଡ଼ବା। ଯେନ୍ ମାନଙ୍କର ଜବ୍ ନାଇନ, ତାକର ଜବ୍ ହେବାର ସମ୍ଭାବନା, ଯେନ୍ ମାନଙ୍କର ଜବ୍ ଅଛେ, ଜବ୍ରେ ପ୍ରମୋସନ୍ ହେବାର ସମ୍ଭାବନା ଅଛେ। କିନ୍ତୁ ଯଦି କେନ୍ ମାନେ ଟ୍ରାନ୍ସଫର୍ ଲାଗି ଟ୍ରାଏ କରୁଛନ୍, ତ ମୋର୍ ହିସାବୁ ଇହାନି ଟ୍ରାନ୍ସଫର୍ ନାଇଁ କଲେ ଭଲ୍ ଏ। କାହିଁକିନା ଟ୍ରାନ୍ସଫର୍ ଯଦି ହେବା, ତ ଗୁଟେ ଏନ୍ତା ଜାଗାକେ ହେବା ଯେନ୍କେ କି ଆପଣଙ୍କୁ ଅସୁବିଧା ହେବା, ତାର୍ ମାନେ ଆପଣ ସେନ୍କେ ଯିବାର୍କେ ନାଇଁ ଚାହେଁବେ, ହେନ୍ତା ଜାଗାକେ ଟ୍ରାନ୍ସଫର୍ ହେବାର ସମ୍ଭାବନା ଅଛେ। ଟିକେ ଏକ୍ସେସ୍ ଖର୍ଚ୍ଚ ବି ହେଇପାରେ ଇ 4 ମାସ ଭିତରେ। ତାପରେ ଏନ୍ତା କିଛି ଘରେ ମେଡିକାଲ କେସ୍ ବି ଆସିପାରେ, ଯେନ୍ଥି କି ଆପଣଙ୍କୁ ହସ୍ପିଟାଲରେ ରହିବାର ପଡ଼ିପାରେ, ୟା ଫିର୍ ଆପଣ କେନ୍ସି ବି ରୋଗ ବେମାର, ହେଲ୍ଥ ଇସ୍ୟୁଜ୍ ଲାଗି ମେଡିକାଲରେ ଆଡମିଟ୍ ହେଇପାରନ୍। ଇ ଟାଇପ୍ର ବି ସମ୍ଭାବନା ଅଛେ। ତ ନିଜର ହେଲ୍ଥ ଉପରେ ଟିକେ ଧ୍ୟାନ ଦେବାର୍କେ ମୁଇଁ କହେମି ମୋର୍ ହିସାବେ। ଯେନ୍ ମାନେ ଇଲିଗାଲ କାମରେ ଇନଭଲ୍ଭ ଅଛନ୍ ମିଥୁନ ରାଶିର ବ୍ୟକ୍ତି ବିଶେଷ, ତ ତାକର୍ ଲାଗି 4 ମାସ ଟିକେ ବହୁତ ଡିଫିକଲ୍ଟ ହେଇପାରେ। କାହିଁକିନା ଇଲିଗାଲ କାମ ଲାଗି ତମକେ ଥାନା, ପୁଲିସ, ଜେଲ୍, କୋର୍ଟ କଚେରୀ ଇ ସବୁର ସାମ୍ନା କରବାର୍କେ ପଡ଼ବା। ମୋର୍ ହିସାବୁ ଜେଲ୍ ବି ଯାଇପାରନ୍, ଯେନ୍ ମାନେ ଆଗରୁ, ବହୁତ ଆଗରୁ ଇଲିଗାଲ ଆକ୍ଟିଭିଟିରେ ଇନଭଲ୍ଭ ଅଛନ୍, ତ ସତର୍କ ରହିଯିବାର କଥା ମୋର୍ ହିସାବୁ। ଜମି ବାଡ଼ି ଘିନବାର୍ ଲାଗି ହଉ କି ସୁନା ଗହନା ଘିନବାର୍ ଲାଗି ହଉ କି ଗାଡ଼ି ଗୁଡ଼ା, ଟ୍ରକ୍ ଫ୍ରକ୍ ଜାଣା ବି ଘିନବାର୍ ଲାଗି ହଉ, ଇ ସମୟଟା ମୋର୍ ହିସାବୁ ଟିକେ ଠିକ୍ ନାଇଁ ଆସେ। ଇ 4 ମାସ ଟିକେ ଅଟକି ଯାଉନ୍। ତାପରେ ଯେନ୍ ମାନେ ରିସର୍ଚ୍ଚ ଫିଲ୍ଡରେ ଅଛନ୍ କିମ୍ବା କୌଣସି ଏନ୍ତା ଯେନ୍ ମାନେ ମେଡିକାଲ ଲାଇନ୍ରେ ଅଛନ୍, ସର୍ଜନ ଅଛନ୍, ତାକର୍ ଲାଗି ବି ଟିକେ ଡିଷ୍ଟର୍ବାନ୍ସ କ୍ରିଏଟ୍ କରିପାରେ ଇ 4 ମାସ। ଆଉ ରିସର୍ଚ୍ଚ ଫିଲ୍ଡରେ ଯେନ୍ ମାନେ ଅଛନ୍ ଖାସ୍ କରିକିରି, ତାକର୍ ଲାଗି ବି ଟିକେ ଅସୁବିଧାର ସମ୍ଭାବନା ମାନେ ଦେଖାଯାଉଛି। କେନ୍ସି ବି ରିସର୍ଚ୍ଚ ଟିକେ ଅଧୁରା ଅଧୁରା ରହେଲା ବାଗିର୍ ଲାଗ୍ବା କିମ୍ବା ରିସର୍ଚ୍ଚ ସକ୍ସେସ୍ ନାଇଁ ହେବା, ଇ ଟାଇପ୍ର ଜିନିଷ ଦେଖବାର୍କେ ମିଳିପାରେ। ନିଜର ସ୍ପାଉସ୍ ସାଙ୍ଗେ ଟିକେ ସମ୍ପର୍କ ଭଲ୍ ରଖୁନ୍। ନିଜର ସ୍ପାଉସ୍ ସାଙ୍ଗେ ସମ୍ପର୍କ ଯଦି ଭଲ୍ ନାଇଁ ରଖବେ ଇ 4 ମାସ ବେଲେ, ଘରେ ଟିକେ ଡିଷ୍ଟର୍ବାନ୍ସ ହେବାର ସମ୍ଭାବନା ଅଛି, ଖାସ୍ କରିକି ଯେହେତୁ ଶନିଙ୍କର ବକ୍ର ଦୃଷ୍ଟି ରହୁଛେ। ତ ଇଟା ଥିଲା ମିଥୁନ ରାଶିର, ଆମେ ଡିସ୍କସ୍ କଲେ ଯେ ଶନିଙ୍କର ବକ୍ର ଚଳନଟା କାଣା ଇଫେକ୍ଟ ପକାବା। ଆପଣଙ୍କର କେନ୍ ରାଶି ଏ, ଆପଣ ଚ୍ୟାନେଲ୍କେ ଯାଉନ୍, ଚ୍ୟାନେଲ୍ ଚେକ୍ ଆଉଟ୍ କରୁନ୍, ସବୁ ରାଶିର ଶନିଙ୍କର ବକ୍ରିର ଇଫେକ୍ଟ କାଣା ପଡ଼ବା ସବୁ ଅପଲୋଡ଼ ହେଇଛେ, ଆପଣ ଯାଇକିନା ଚ୍ୟାନେଲ୍କେ ଚେକ୍ ଆଉଟ୍ କରୁନ୍।